my dear friends, good morning. ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? I Hope ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଜି ବହୁତ ବର୍ଷା ହଉଛେ। ଅଧା ଗାଁ ତ ବୁଡ଼ି ବି ଗଲାନ କହିକିରି କହୁଛନ୍। କେତେ ସାରା ଫୁଲ୍ ଫୁଟିଛେ। ଲିଲି ଫୁଲ୍ କେତେ ଫୁଟିଛେ। ଇଟା କାଏଁ ଫୁଲ୍ ଏ? ମତେ କମେଣ୍ଟ କରିକି ବତଉନ୍, ମୁଇଁ ତ ନି ଜାନବାର୍। ଇଟା ଗୁଟେ କାଣା ଗୁଟେ ଫୁଲ୍ ଫୁଟିଛେ, ବହୁତ ସୁନ୍ଦର ଦେଖା ଯାଉଛେ। ଇଟା ବି ଲିଲି ଏ। ଅପରାଜିତା ଫୁଲ୍। ଗୁଲାପ ଫୁଲ୍ କେତେ ସୁନ୍ଦର ଦେଖା ଯାଉଛେ ଦେଖୁନ୍। ବହୁତଟେ ଗୁଲାପ ଫୁଲ୍ ଫୁଟିଛେ। ଆଜି ଅଗଷ୍ଟ 15 ଏ, ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଅଗଷ୍ଟ 15ରେ ଆଜି ସ୍ପେଶାଲ କାଣା ବନୁଛେ, ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖାମି। ବାଦାମ ପକୋଡ଼ା ବନା ହେଇଛେ, ପକଡ଼ି ବନା ହେଇଛେ, ଢୋକଲା ବନା ହେଇଛେ। ଏବେ ମୁଇଁ ଦେଖାମି ଆପଣମାନଙ୍କୁ ଆମର୍ ନିନି ଅଗଷ୍ଟ 15ରେ କାଣା କରୁଛେ। मन अधिनायक जय हे भारत भाग्य विधाता। पंजाब सिंधु गुजरात मराठा द्राविड़ उत्कल बंगा। विंध्य हिमाचल यमुना गंगा उच्छल जलधि का ढंगा। तव शुभ नामे जागे, तव शुभ आशीष मांगे, गाहे तव जय गाथा। जन गण मंगलदायक जय हे भारत भाग्य विधाता। ଜୟ ହେ, ଜୟ ହେ, ଜୟ ହେ, ଜୟ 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 ହେ। ତାପରେ କାଣା କହେସନ୍ କି? ଭାରତ ମାତା। ଜୟ। ଜୟ, ଭାରତ ମାତା କି ଜୟ। ବନ୍ଦେ ମାତରମ୍, ବନ୍ଦେ ମାତରମ୍।